ତ ଆଜି ଆମେ ଯାଉଛୁ ସୁନ୍ଦରଗଡ଼। ତ ସୁନ୍ଦରଗଡ଼ ନେ ନୂଆଖାଇ ଭେଟଘାଟ ହଉଛେ ନା, ତ ସେଇଟା ଦେଖିକେ ଯାଉଛୁ। ଆଉ ମୋର୍ ଦିଦିକେ ନେଇକେ ବି ଯାଉଛେ, ତ ଏକା ସାଙ୍ଗେ ଦୁଇଟା କାମ ହେଇଯାଇଥିବା। ତ ଏବେ ଆମେ ଦିଦି ଘର ଯିମୁ, ଦିଦି ଘରନୁ ସେନୁ ନୂଆଖାଇ ଭେଟଘାଟ ଯିମୁ, ହେଲେ ଯିମୁ, ନହେଲେ ପଲେଇ ଆସମୁ। ତ ଚାଲ ଆଜ୍ ବାଟେ ମିଲମା, ଠିକ୍ ଅଛେ? ନହେଲେ ଦିଦି ଘର ଗଲେ ବି ମା ବି ଯାଉଛେ। ମାଖନ କେ। ଚलो, ଏବେ ଆମେ ଟେମ୍ପୁ ଥି ଯାଉଛୁ। ବହୁତ ବଢ଼ିଆ ଦାଦା। ଏଖେନ୍ ଆମେ ପହଞ୍ଚିଲୁ କହ ମୋର୍ ଦିଦି ଘର। ଦିଦି ଘର ପହଞ୍ଚିଛୁ, ତାପରେ ରେଡ଼ି ହେଇଛି, ଦିଦି ଆଉ ରେଡ଼ି ହଉଛନ୍ ଜଷ୍ଟ। ଆଉ ଏନେ ତ କେହି ନା ସବୁ। ରେଡ଼ି ହଉଛନ୍। ତ ଏଖେନ୍ ଆମେ ପୁରା ରେଡ଼ି କହ, ଆମେ ତ ରେଡ଼ି ହେଇକରି ଆସିଲୁ, ଏଖେନ୍ ଆମେ ରେଡ଼ି। ଟିକେ ହେଲୋ କରିଦେଲୁ ନାନୀ। ଆଉ ମୋର୍ ଦିଦି ସେଠି ରେଡ଼ି ହଉଛେ। ଆଉ ଏଖେନ୍ ଆମେ ଯିମୁ, କେନ୍କେ ଯିମୁ? ସଂସ୍କୃତି ଭବନ, ସଂସ୍କୃତି ଭବନ ସୁନ୍ଦରଗଡ଼ ପ୍ରୋଗ୍ରାମ ହଉଛେ, ହେନେ ଦେଖିକେ ଯିମୁ। ନୂଆଖାଇ ଭେଟଘାଟ ଚାଉଢାଲ। ନୂଆଖାଇ ଭେଟଘାଟ। ଲକ୍ଷ୍ମୀପୁର ସମାଜ ନୂଆଖାଇ ଭେଟଘାଟ। ନୂଆଖାଇ ଭେଟଘାଟ ହଉଛେ, ଅତକା ତାର ପୁରା ନାଁ ନାଇଁ ଜାନି। 200 रुपए दे और 50 रुपए काट ओवर एक्टिंग के वजह। ଲକ୍ଷେକର ସମାଜର ନୂଆଖାଇ ଭେଟଘାଟ ହଉଛେ। ତ ହେନିକି ଗଲେ ମିଲମା ଏକା ସାଙ୍ଗେ। କେତେ ସୁନ୍ଦର। ଚାଉଁ ଚାଲ ଯିମା। ଆମର୍ ସୁନ୍ଦରଗଡ଼ରେ ଅନେକ ଦିନ ପ୍ରଶାସନିକ ଅଧିକାରୀ ହିସାବରେ କାମ କରିଥିଲେ, ତାଙ୍କୁ ବି ଧନ୍ୟବାଦ ଦେବି। ତାପରେ ମନୋଜ କୁମାର ମହାନ, ସେ ବି ତାଙ୍କର କର୍ମ ବ୍ୟବସ୍ଥାକୁ ଛାଡ଼ିକିରି ସେ ଆସିକିରି ଆମ ସଙ୍ଗେ ମିଶିଛନ୍। ତାରପରେ କୁଲମଣି ରଣପିରା, ଯେନ୍ ଆଜ୍ଞା ଦ୍ୱାରା ଆମେ ଜାଗା ଖଣ୍ଡେ ପାଇଛୁ, ସେନୁ ତାକେ ବି ମୁଁ ଧନ୍ୟବାଦ ଦେବି। ତାରପରେ ଲମ୍ବୋଦର ବୁଢ଼ା, ଯେନ୍ ଆଜ୍ଞା ମଞ୍ଚ ତଲେ ବଇଛନ୍, ସେ ପୁଲିସ ଅଧିକାରୀ, ସେ କହିଲେ, "ଭାଷଣ ଫାଷଣ ଦିଅ ମତେ, ମୁଇଁ ତଲେ ମତେ", ତାକେ ବି ଧନ୍ୟବାଦ ଦେଲି। ଆଉ ଗୁଟେ ପୁଲିସ ଅଫିସର ଅଛନ୍, ସେ ଆମର ସଦାନନ୍ଦ ମହାନ, ରିଟାୟାର୍ଡ ଡିଏସପି, ତାକେ ବି ଧନ୍ୟବାଦ ଦେବି। ତାପରେ ଦୟାନିଧି ତନ୍ତୀ, ଆମର ଡିଆଇଜି ସାହେବ, ସେ ତ ଆମର ଚିର ପରିଚିତ, ଆଉ ସମସ୍ତଙ୍କୁ ଆମର ଡେଙ୍ଗା ଅଛି। ହେଇଗଲାନ। ତ ଆଜିର୍ ବ୍ଲଗ୍ ମୁଇଁ ଇନେ ଏଣ୍ଡ କରୁଛେଁ। ତ ଆଜିର୍ ଲାଗି ବାଏ ବାଏ। ଆଉ ଭିଡ଼ିଓ କେନ୍ତା ଲାଗଲା ମତେ କମେଣ୍ଟ କରି କରି ଜରୁର ବତାବ। ଆଉ ନୂଆ ଦେଖୁଛ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ଆଉ ପୁରା ହାଲତ ଖରାପ ହେଇଯାଇଛେ, ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବ, ଠିକ୍ ଅଛେ? ତ ଆଜିର୍ ଲାଗି ବାଏ ବାଏ, thank you, Tata.